ଦିଶୁଅଛି ଅନ୍ଧାର, ବହି ଯାଏ ଲୁହର ଧାର, ସାଥୀ ବିନେ କାନ୍ଦେ ଅନ୍ତର। ସ୍ୱାମୀ, ତୁମେ କାହିଁକି ସେଇ ପଛ କଥାକୁ ମନେ ପକାଇ ନିଜ ହୃଦୟକୁ ଯନ୍ତ୍ରଣା ଦଉଛନ୍ତି? ରୂପଶିଳା ଜକୁଲି ଗଙ୍ଗ ଶିଉଲି, ରୂପରେ ପ୍ରେମ ବଣେ ଯାଅ ଝାଉଁଲି। ରୂପଶିଳା ଜକୁଲି ଗଙ୍ଗ ଶିଉଲି, ରୂପରେ ପ୍ରେମ ବଣେ ଯାଅ ଝାଉଁଲି। ମନ ଜଳଧ ତାନେ ଘନେ ସାଜ ମୟୂରୀ। ମୁଁ ରୁଦ୍ର ମହାରଥୀ। ମୁଁ ଯେତେବେଳେ ଗାଁ ଡକ୍ଟରଖାନାରେ ଜନ୍ମ ହୋଇ ମା କୋଳରୁ ଏଇ ମାଟିରେ ପଡ଼ିଲି, ଗାଁ ଠାକୁରାଣୀ 97 ଦିନ ଦେଉଳ ଛାଡ଼ି ପଳାଇ ଯାଇଥିଲା। ମନ ବଣେ ପ୍ରେମ ନିଆଁ ଜଳୁଛି, ତୁମେ ବୁଝିପାରୁନ ଚାନ୍ଦିନୀ ଭଲ ପାଉଛି। ମୋର୍ ଯେତ୍କି କଳାକେ ଭଲ୍ ପାଉଥିବା ଯେନ୍ ନାଟ୍ ପ୍ରେମିକ ମାନଙ୍କର ମୋର୍ ଗୁଟେ ଛୋଟିଆ ବ୍ଲଗ୍ ମାଧ୍ୟମରେ ମୁଇଁ ସ୍ୱାଗତ କରିବି। ଆଉ ମୋର୍ ଚ୍ୟାନେଲ୍ ମାଧ୍ୟମରେ ଯେନ୍ଟା ବ୍ଲଗ୍ ହେବା, ଆଜି ଗୁଟେ ଯେନ୍ଟା ଭିନ୍ ମଡେଲର ବ୍ଲଗ୍ଟା ମୁଇଁ କରିଛେଁ। ଆଉ ଆମେ ନାଟ୍ ମଞ୍ଚ ପାଖରେ ଅଛୁଁ। ଦେଖୁନ୍, ଏ ନାଟ୍ ମଞ୍ଚରେ ଯେନ୍ଟା କି ଦର୍ଶକ ବା ବନ୍ଧୁମାନେ ବି ଅଛନ୍, ଆଉ ବହୁତ ସଂଖ୍ୟାରେ ଟିକେ ଅଛନ୍। ସକାଳ ପତେ ପାଇଯାଇଛେ ଆମର ଏ ଛେଲପା ନାଟକରେ। ଆଉ ଛେଲପା ନାଟକର ଆଉ ଆମେ କିଛି କଳାକାର ମାନକେ ଭେଟମା ଆଉ ତାଙ୍କର ପରିଚୟ ଟିକେ ନେମା ବ୍ଲଗ୍ ମାଧ୍ୟମରେ। ତ ଲଗି ରହିଛନ୍। ତ ଦର୍ଶକ ବନ୍ଧୁ ଆସନ୍। ଦର୍ଶକ ବନ୍ଧୁ, ଆମର ପାଖେ ଯେନ୍କି ଛେଲପା ନାଟକର ହିରୋଇନ ଅଛନ୍, ମାନେ ନାୟିକା, ତ ସେ ଆଜ୍ଞାଙ୍କର ବି ରେକର୍ଡ ଅଛେ କିଛି। ସେ କେତେ ହଜାର ପାଇଥିଲେ ଆଜ୍ଞା ଆପଣ ମୁଙ୍ଗଝରରେ? 12,700। 12,700 ଟଙ୍କା ପ୍ରାଇଜ୍ ପାଇଥିଲେ। ତାଙ୍କର ବି ଗୋଟେ କିଛି ବି ନାଟ୍ୟ ଜଗତରେ ଗୋଟେ ନାଁ ଟିକେ ଟିକେ ବି ଅଛେ। ତ ତାଙ୍କେ ବୁଝମା, ତାଙ୍କର ଠାରୁ ପରିଚୟ ଜାଣମା। ତ ନମସ୍କାର ଆଜ୍ଞା। ନମସ୍କାର, ସମସ୍ତ ଦର୍ଶକ ବନ୍ଧୁକେ ବି ମୋର ନମସ୍କାର। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର ପରିଚୟ ହେଲା, ମୋର ନାଁ ବିକାଶ ସାହୁ, ଘର ହଉଛେ ସନ୍ଧି କୁଲିଆରୀ। ବର୍ତ୍ତମାନ ମୁଇଁ ଛିଲପା ନାଟକରେ ନାୟିକା ଭୂମିକାରେ ଅଭିନୟ କରୁଛେଁ। ମାନେ ଆପଣଙ୍କର ବହିର ନାଁ ଆଜ୍ଞା? ବହିର ନାଁ ହେଉଛେ ଚାନ୍ଦିନୀ ଝୁରୁଛି ଚନ୍ଦନ ପାଇଁ ବା ଭାଗ୍ୟର ଦୋଷ ନା କର୍ମର ଦୋଷ। ତ କେତେ ମଞ୍ଚ ଖଣ୍ଡେ କଲେ ନା ଆମେ, ଆପଣ ଯେନ୍ ଗଣେଶ ପୂଜା ଲଗୁନ୍ ଯେନ୍ ବାହାରିଛନ୍ ଯେ? ହଁ, ଗଣେଶ ପୂଜାରୁ 19-20ଟା ହେଇଗଲା ନା। 19-20। ହଏ। ମାନେ କେତେଟା ନାୟିକା ଅଛନ୍? ମାନେ ହିରୋ ତ ଦୁଇଟା ଅଛନ୍। ହିରୋ ଦୁଇଟା, ହିରୋଇନ ଗୁଟେ ନା। ଗୁଟେ ଅଛନ୍। ଗୁଟେ ନାୟିକା ନା। ତ ଆପଣ କାହାକେ ସବିଶେଷରେ ବିହା ଅଛନ୍? ମାନେ ସାବତ, ଯେନ୍ କି ସାବତ ଘର ଗୁଟେ ହିରୋ ଗୁଟେ ଥିସନ୍ ଆଉ ନିଜର ମାର ଗୁଟେ, ତ କାହାକେ ମ୍ୟାରେଜ୍ କରସନ୍? ସାବତ ପୁଅକେ। ସାବତ ପୁଅକେ ମ୍ୟାରେଜ୍। ହଁ। ତ ଗୀତ ପଦେ ଟିକେ ଶୁଣେଇ ଦିଅନ୍, ଭଲ୍ ଗୀତ ଗୁଟେ ଆମର। ଗୀତ, ଇଟା ତ ପ୍ୟାଥେଟିକ୍ କଷ୍ଟମ୍ ଏକା ହେ, ତ ପ୍ୟାଥେଟିକ୍ ଗୀତ ଗୁଟେ। ଦିନ ଦିଶୁଅଛି ଅନ୍ଧାର, ବହି ଯାଏ ଲୁହର ଧାର। ଦିନ ଦିଶୁଅଛି ଅନ୍ଧାର, ବହି ଯାଏ ଲୁହର ଧାର। ସାଥୀ ବିନେ କାନ୍ଦେ ଅନ୍ତର, କପଟିଆ ଦଗା ଦିଆ ସାଥୀ ମୋର, କେଉଁ ଦୋଷେ କଳସା ତପର। ହୋ କପଟିଆ ଦଗା ଦିଆ ପ୍ରିୟ ମୋର, କେଉଁ ଦୋଷେ କଳସା ତପର। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା ଆପଣକେ ମଞ୍ଚରେ ଦେଖଲୁ। ମଞ୍ଚରେ ଏତେ ଆପଣ ପ୍ୟାଥେଟିକ୍, ଏତେ ମାଡ଼ ଗାଲି ଖାଉଛନ୍, ଏତେ ମାନେ ବେଇଜତ କରୁଛନ୍ ସେ ନାଟରେ, ତ ଆପଣକେ କାଣା ଫିଲ୍ ଲାଗ୍ସି ସେ ବିଷୟରେ? ଆମେ ନାଟ କରମୁ, ଯେନ୍ ସିନ୍ ବି ରିଅଲ୍ ପଲା କଲେ ଆମକେ ଭଲ୍ ଲାଗ୍ସି। ଆଜ୍ଞା। ତ ପ୍ୟାଥେଟିକ୍ ସିନ୍‌ରେ ଯେନ୍ ସିନ୍ ଗୁଟେ ହେଇଛେ ବି, କିନ୍ତୁ ଇଟା ଆମର ନାଟ ଯଦି ନୂଆ କରି ହେଲା ପରା ହେଇଛେ। ଆଜ୍ଞା। ଯେନ୍ ଚାର୍ ହାତ ଗୁଟେ ବାନ୍ଧବାରଟା ବି। ଆଜ୍ଞା। ତ ଇ ସିନ୍‌ରେ ସବୁ ମା ବହେନ୍ ମାନେ ବି, ଯେତେ ବି ଦାଦା, ୟଙ୍ଗ ଦାଦା, ବୁଢ଼ା ଦାଦା ମାନେ ଅଛନ୍, ସବେ ପୁରା ସାଇଲେଣ୍ଟ ହେଇକରି ଦେଖସନ୍। ଫାର୍ଷ୍ଟ ଲାଷ୍ଟ ପଦେ ଇଟା ଗୁଟେ ଆମେ ଖୁବ୍ ଗର୍ବ ଲାଗଥିଲା। ଆର୍ କେନ୍ ଆମର ଭୁଲ୍ ବି ହଉଥିବା ବୋଲନୁ, ତ କେନେ ଭୁଲ୍ ହଉଛେ ବୋଲେ ଆପଣ ମାନେ ଆମକେ ସୁଧରେ ପାରବେ। ଆପଣ ମାନେ ଆମର ଗୁରୁଜନ ପରା ଲୋକ ନା। ତ ବହୁତ ଖୁସି ଲାଗଲା ଆଜ୍ଞା, ବ୍ଲଗ୍ ମାଧ୍ୟମରେ ଦୁଇ ପଦ କହିଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଶେଷରେ କହୁଛେଁ, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସମସ୍ତେ ଲାଇକ୍ କରନ୍, ସେୟାର କରନ୍। କ୍ୟାସେ ଲାଇକ୍ କି ଇନ ବେଲେ ଆମର ସବୁବେଲେ ଖାଲି ନୂଆ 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 ଭିଡ଼ିଓ କା ଦେଖା ମିଲସି। ବହୁତ ଧନ୍ୟବାଦ ଆଜ୍ଞା। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍ ଯେନ୍ଟା କି ତାଙ୍କର ଏ ଚାନ୍ଦିନୀ ଝୁରୁଛି ଚନ୍ଦନ ପାଇଁ ବା ଭାଗ୍ୟର ଦୋଷ ନା କର୍ମର ଦୋଷ ନାଟକରେ, ଶିଳ୍ପା ଗାଁ ନାଟକରେ ଯେନ୍କି ଏବେ ଗୋଟେ ସାବତ ମା ଭଳି ଷ୍ଟୋରି, ଯେନ୍ଟାକି ଏଁରା ଚଣ୍ଡୀ ବୋଲସନ୍, ସେ ଭଳି ଅଭିନୟ କରସନ୍। ଆଉ ତାଙ୍କର ଅଭିନୟ ଯେନ୍ତା ଦେଖାସନ୍ ଦର୍ଶକ ବନ୍ଧୁମାନକେ, ମାନେ ହିରୋକେ ବି ମାଡ଼, ଏବେ ଯେନ୍ତା ତାଙ୍କର ହିରୋଇନ୍କେ ବି ମାଡ଼ ଦେସନ୍, ଆଉ ବହୁତ ମାନେ ତାଙ୍କର ଗୋଟେ ମେନ୍ ଭୂମିକା ଅଛେ। ତ ତାଙ୍କର ଠାରୁ ଦୁଇ ପଦ ବୁଝମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ। ମୋର୍ ପରିଚୟ ହେଲା ଆଜ୍ଞା, ମୋର୍ ଘର୍ ହେଲା ଜୟପାଟଣା, ମୋର୍ ନାଁ କ୍ଷିତେଶ ଛତ୍ରିଆ। କ୍ଷିତେଶ ଛତ୍ରିଆ। ହଏ। ଆଜ୍ଞା, ଆଜ୍ଞା। ତ ବହୁତ ଖୁସି ଲାଗଲା, ବହୁତ ସୁନ୍ଦର। ଆମର ବ୍ଲଗ୍ ମାଧ୍ୟମରେ ଦୁଇ ପଦ ଯେନ୍ କହୁଛନ୍। ତ ଆପଣ ଇନେ କେନ୍ ଭୂମିକା ଅଭିନୟ କରସନ୍ ଆଜ୍ଞା? ମୁଇଁ ଇନେ ଖଳନାୟିକା। ଖଳନାୟିକାର ନାଁ? କାଳିନ୍ଦ୍ରୀ। କାଳିନ୍ଦ୍ରୀ। ହଏ। ଆଉ ଏଇଟା କେତେ ବର୍ଷ ହେଲା ଅଛନ୍ ଆମର ଶିଳ୍ପା ନାଟକରେ? ଶିଳ୍ପା ନାଟକରେ ଆଗେ ମୁଇଁ ପତିକେ ଛୁଇଁଲେ ପାପରେ କ୍ୟାରେକ୍ଟର ରୋଲ୍ କରୁଥିଲି। ଆଜ୍ଞା। ଆଉ ଚାନ୍ଦିନୀ ଝୁରୁଛି ଚନ୍ଦନ ପାଇଁ, ଭାଗ୍ୟର ଦୋଷ ନା କର୍ମର ଦୋଷ ନାଟକରେ ମୁଇଁ ଏଇଟା ଖଳନାୟିକା ରୋଲ୍ କରୁଛି। ଖଳନାୟିକା ରୋଲ୍ କରୁଛନ୍? ହଏ। ଆଚ୍ଛା, ଆଚ୍ଛା। ଆପଣ ଯେନ୍ ଏଇ ଗେଟଅପ୍ଟା ଯେନ୍ ଅଛନ୍, ଏଇଟା ଲାଷ୍ଟ ଗେଟଅପ୍ ନା ଏଇ ଉପାୟ? ହଁ, ଏଇଟା ଲାଷ୍ଟ ଗେଟଅପ୍ରେ। ଏଇଟା ହଉଛି ମତେ ବେଲେ ସମସ୍ତଙ୍କୁ ମୁଇଁ ଅତ୍ୟାଚାର କଲା ପରେ ରଜା ମତେ ଯେନ୍ ଅଭିଶାପ ଦେଇଛନ୍, ସେଥିରୁ ମତେ ଏଇଟା କୁଷ୍ଠ ରୋଗ ହେଇଛି। ମାନେ ତାର ଫଳାଫଳଟା ଭୋଗ କରସନ୍। ହଏ ଆଜ୍ଞା। ଆପଣଙ୍କର ମାନେ ପହେଲା କି ଯେନ୍ ଡାଇଲଗ୍ଟା ଅଛେ, ମେନ୍ ଡାଇଲଗ୍ଟା ଇ ନାଟରେ ଯେନ୍ କହେସନ୍, ସେ ଡାଇଲଗ୍ ପଦେ ଶୁଣେଇ ଦିଅନ୍ତୁ। ମୋର୍ ତ ଇନେ ଅଧିକା ଏଇଟା ଖଳନାୟିକାରେ ନେଗେଟିଭ୍ ଡାଇଲଗ୍ ହିଁ ଅଛେ। ଆଜ୍ଞା। କିନ୍ତୁ ଫାର୍ଷ୍ଟରେ ମୁଇଁ ତ କାଳ ନାଗୁଣୀ ନାଇଁ ହେଇଥାଏ। ଆଜ୍ଞା। ଯେତେବେଲେ ମତେ ମୋର୍ ପୁଅ ବିଷୟରେ ଆଉ ମୋର୍ ବିଷୟରେ ଗୋଟେ ଚାକରାଣୀ ହେବ ବୋଲିକରି ଯେନ୍ ଆମର୍ ଚକ୍ରଧର କହେସନ୍, ଆଜ୍ଞା। ସେଥିରୁ ଏକା ମୋ ମାଇଣ୍ଡଟା ଚେଞ୍ଜ ହେଇଯାଇକରି ମୁଁ କାଳ ନାଗୁଣୀ ହେଇଯାଇସି। ଫାର୍ଷ୍ଟ ଏଣ୍ଟ୍ରି ଡାଇଲଗ୍ କହୁଛି। ସ୍ୱାମୀ, ତୁମେ କାହିଁକି ସେଇ ପଛ କଥାକୁ ମନେ ପକାଇ ନିଜ ହୃଦୟକୁ ଯନ୍ତ୍ରଣା ଦଉଛନ୍ତି? ବଡ଼ ରାଣୀ ଚାଲିଗଲା ପରେ ମୁଁ ତୁମ ଜୀବନେ ଆସି ଏଇ ଘର ପରିବାରର ଦାୟିତ୍ୱ ତୁଲେଇବାରେ କେବେ ଅବହେଳା କରିଛି? ଧନ୍ୟବାଦ। ଆଉ ଆପଣ ଇ ନାଟ ଜୀବନରେ ମାନେ କେତେ ବର୍ଷ ଖଣ୍ଡେ ଆସଲେ ନା, କେତେ ବର୍ଷ ହେଇଯା? ମୋର ହେଇଯିବ 15 ବର୍ଷ। 15 ବର୍ଷ ଖଣ୍ଡେ? ହଏ ଆଜ୍ଞା। ଆପଣକେ ଯେନ୍ କଣ୍ଟିନ୍ୟୁ ପ୍ରୋଗ୍ରାମ ମାନେ କରସନ୍, ଝୁମରା ଲାଗ୍ସି କି ନାଇଁ ଆଜ୍ଞା? ନିଦ ତ ନାଇଁ, ଘଣ୍ଟେ 2 ଘଣ୍ଟା ଶୋଇଦେଲେ। ମାନେ ଗୋଟେ ଦିନର ଗୋଟେ ରାତିଟା ଖତମ? ହଁ। ତ ବହୁତ ସୁନ୍ଦର ଆଜ୍ଞା। ଏତେ ଅଭିନୟ ଯେନ୍ ଦେଖୁଛନ୍, ଆପଣକେ ଆମର ଦର୍ଶକ ବନ୍ଧୁମାନେ ରାଗ ହଉଛନ୍, ମାନେ ଯେନ୍ ଅଭିନୟ ଦେଖୁଛନ୍, ସେ ଅଭିନୟରେ ରାଗ ହଉଛନ୍, ଆପଣକେ ରାଗ ନାଇଁ ହେବା? ସେଇଟା ରାଗ ହେବାଟା, ଗାଳି ଦେବାଟା, ସେଟା ହଉଛି ଦର୍ଶକଙ୍କର ମୋର ଲାଗି ଆଶୀର୍ବାଦ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା। ପ୍ୟାଥେଟିକ୍ ଟିକେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ। ବାରେ ପୁଅ ବା, ଆରେ ଭାରି ଭଲ କରିଛୁ। ସେଇ ଶକ୍ତ ଚାପୁଡ଼ାଟା ତୋ ମା ଗାଲରେ ମାରି ଦେଇଥାନ୍ତୁ। ତୁ ମୋର ସେଇ ପୁଅ ନା, ଯାହା ପାଇଁ ମୁଁ କ'ଣ ନ କରିଛି। ତୁ ଯେତେବେଳେ ଯାହା ଚାହିଁଲୁ, ଯାହା ମାଗିଲୁ, ମୁଁ ତୋତେ ଦେଇଛି। ତୋ ମାର ଭଲ ପାଇବା ସ୍ନେହ ଆଗରେ ତାର ମୂଲ୍ୟ କ'ଣ ଏହା? ତୁ ଠିକ୍ କହିଛୁ ରେ ପୁଅ, ଏଥିରେ ତୋର ଦୋଷ କିଛି ନାହିଁ ରେ। ମୁଁ ବୁଝିଗଲି ଯେ ମୋ ପରି ନାଗୁଣୀ କୋଳରୁ କେବଳ ନାଗ ଛୁଆ ହିଁ ଜନ୍ମ ନବ, ସେଇ ଚନ୍ଦନ ପରି ଶାନ୍ତ ସରଳ ପୁଅ ନୁହେଁ। ମୁଁ ଏ ପରିବାର ପ୍ରତି ବହୁତ ଅନ୍ୟାୟ କରିଛି, ବହୁତ ଅତ୍ୟାଚାର କରିଛି, ସେଥିପାଇଁ ଆଜି ମୋ କର୍ମର ଫଳ ମତେ ମିଳିଯାଇଛି। ବହୁତ ଧନ୍ୟବାଦ ଆଜ୍ଞା। ଆପଣ ଯେନ୍ କଳା କର୍ମର ଫଲକେ, ମାନେ ଚନ୍ଦନ ହିରୋକେ, ଆପଣଙ୍କର ଯେନ୍ କି ସାବତ ତାର୍ ମା ନାଇଁ ନା ତାଙ୍କର ବାପା ଅଛେ, ସେ ପ୍ରତି ଆପଣ ଏଇ ଡାଇଲଗ୍ଟା କହୁଛନ୍ ସେନେ। ତ ବହୁତ ଖୁସି ଲାଗଲା ଆଜ୍ଞା, ଏଇ ଭଳି ଆପଣ କଳା ଦେଖଉଛନ୍। ଆଉ ଗାଁ ଗାଁରେ ଅନେକ ଗାଁକେ ଯାଇକରି ଯେନ୍ କି କଳାକେ ମାନେ ଦେଖାହନ୍, ଦର୍ଶକ ବନ୍ଧୁମାନେ ଖୁସ୍ କରାହନ୍। ଆପଣ ଏତେ ଜୟପାଟଣାରୁ ଏତେ ଦୂରକେ ଆସୁଛନ୍, ଆମର ଧରମଗଡ଼ ବ୍ଲକ, ଆଉ କଳା ଦେଖୁଛନ୍, ଅଭିନୟ କରୁଛନ୍, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଜ୍ଞା, ନମସ୍କାର। ଦେଖନ୍ ଦର୍ଶକ ବନ୍ଧୁ, ଯେନ୍ଟା କି ଏବେ ବର୍ତ୍ତମାନ ମୁଇଁ ଆକ୍ଟ କରିଥିଲି ସାବତ ମା, ସାବତ ମାଙ୍କର ତାଙ୍କର ନିଜର ପୁଅ ଏଇଟା ନାଟକରେ। ତ ସେ ଆଜ୍ଞା ଠାରୁ ଦୁଇ ପଦ ବୁଝମା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ନମସ୍କାର ମୋର୍ ଦର୍ଶକ ସମାଜକେ। ମୋର୍ ନାଁ ହଉଛେ ହୃଦାନନ୍ଦ ସା। ମୁଇଁ ଶିଳ୍ପା ନାଟକରେ ସେକେଣ୍ଡ ହିରୋ ଭାବରେ ଅଂଶଗ୍ରହଣ କରସି। ସେକେଣ୍ଡ ହିରୋ ଭାବରେ ଅଭିନୟ କରି କରି ତ ବହୁତ ଖୁସିରେ ଅଛନ୍। ହଏ ଆଜ୍ଞା। ରାଜ ସିଂହାସନ ପାଉଛନ୍। ହଁ ଆଜ୍ଞା। କେତେ ଖୁସି ଲାଗୁଛେ ଆଉ? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା। ରାଜ ସିଂହାସନ ପାଇବି ବୋଲିକରି ମୋର୍ କେତେ ଆଶ ଅଛି। ଆଜ୍ଞା। ବାକି ସେ ସେନାପତି ରୁଦ୍ର ମହାରଥୀ ମୋର୍ ବିଶ୍ୱାସରେ ବିଷ ଦେଇ ଦଉଛି। ଆଜ୍ଞା, ଆଜ୍ଞା। ଆଉ ଟିକେ ଭିତରା ଭିତରି ଅଛନ୍। ଭିତରା ଭିତରି କୂଟ ଚକ୍ରାନ୍ତ କରୁଛି, ତାର୍ ପ୍ରତିଶୋଧ ନେବାକେ ମୁଇଁ ଚେଷ୍ଟା କରିବି ଏବେ। ଆଜ୍ଞା। ଆପଣଙ୍କର ଇନେ ଯେନ୍ କି ଆପଣଙ୍କର ମାନେ ନାୟିକା ଅଛନ୍ କି ନି, ହିରୋଇନ ଅଛନ୍ କି ନି ନାଟରେ? ହଁ। ଅଛନ୍ କି ନି? ଅଛୁଁ। ଆପଣ ତ ମ୍ୟାରେଜ୍ ନେଇ ପାରନ୍ ନା? ନେଇ ପାରନ୍। ଆପଣ ମାନେ କାନ୍ତା କରସନ୍ ଲାଷ୍ଟ ଆଡ଼େ? ଲାଷ୍ଟରେ ମୁଇଁ ଯେତେବେଲେ ହିରୋଇନ୍‌କେ କହେସି, ଆଜ୍ଞା, ମତେ ନିଜର କର ବେଲେ, ସେ ମୁଁ ଜଣେ, ମୁଁ ଆଉ ତମ ବଡ଼ ଭାଇକୁ ଭଲ ପାଇଛି କହିଛି। ସାନ ଭାଇ ଏକା ଲକ୍ଷ୍ମଣ ବୋଲେ। ଲକ୍ଷ୍ମଣ, ହଁ, ରହିଯିବି। ଆଜ୍ଞା। ବହୁତ ଖୁସି ଲାଗଲା ଆଜ୍ଞା। ତ ଗୀତ ପଦେ ଆପଣଙ୍କର ମୁହଁରୁ ଟିକେ ଶୁଣେଇ ଦେନ୍ ଆମର ଦର୍ଶକ ବନ୍ଧୁମାନକେ। ଗୀତ? ଆଜ୍ଞା। ରୂପଶିଳା ଜକୁଲି ଗଙ୍ଗ ଶିଉଲି, ରୂପରେ ପ୍ରେମ ବଣେ ଯାଅ ଝାଉଁଲି। ରୂପଶିଳା ଜକୁଲି ଗଙ୍ଗ ଶିଉଲି, ରୂପରେ ପ୍ରେମ ବଣେ ଯାଅ ଝାଉଁଲି। ମନ ଜଳଧ ତାନେ ଘନେ ସାଜ ମୟୂରୀ, ମନ ଜଳଧ ତାନେ ଘନେ ସାଜ ମୟୂରୀ। ଉଛୁଳା ଯୌବନା ମୋରି ତ ବରନା, ମୁରୁକି ହସ ମନ କିଣି ନେଲା ରେ। ମାତାଙ୍ଗ ଗାମିନୀ ତୋ ଆଖି ଚାହାଣୀ, ଛାତିଟାକୁ ମୋହର ଛୁଇଁ ଗଲା ରେ। ତୁ ବାନ୍ଧି ଦେଲୋ ତୋ ପ୍ରେମରେ ଡୋରି, ତୁ ବାନ୍ଧି ଦେଲୋ ତୋ ପ୍ରେମରେ ଡୋରି, ମୁଁ ଖୁସି ହେବି ଲୋ କହେ ଦୟା ବିହାରୀ, ମୁଁ ଖୁସି ହେବି ଲୋ କହେ ଦୟା ବିହାରୀ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଇ ନାଟ କରବା ଭିତରେ ଆମର ବ୍ଲଗ ମାଧ୍ୟମରେ ଯେନ୍ ଦୁଇ ପଦ ଆପଣ କହେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆପଣ କଳା ପ୍ରତି ଯେନ୍ ଆଗ୍ରହ ଅଛେ, ଇଚ୍ଛା ଅଛେ, ଦର୍ଶକ ଯେନ୍ ବାନ୍ଧି କରି ରଖୁଛନ୍, ହଁ ଆଜ୍ଞା। ଏମିତି ସବୁଦିନ ବାନ୍ଧି କରି ରଖନ୍ ବୋଲେ ଆଶା ଆଉ ବିଶ୍ୱାସ। ଆମର କଳା ପ୍ରେମୀ ମାନେ ବି ଆପଣଙ୍କର ଅଭିନୟ ଦେଖିଲେ, ହଁ। ଆପଣଙ୍କର ଯେନ୍ଟା କି ଆମର ବ୍ଲଗ ମାଧ୍ୟମରେ କିଛି ଶୁଣଲେ ଆଜ୍ଞା, ହଁ। ଏଇଭଳି ଆଗକେ କଳା ପ୍ରତି ଆଗ୍ରହ ତ, ଆଜ୍ଞା। ଅନେକ ଗାଁ ଯାଇକରି ଅନେକ ନାଁ କମାଉନ୍ ଆଜ୍ଞା। ହଁ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ। ଜୟ କଳା, ଜୟ କଳାକାର। ତ ଦର୍ଶକ ବନ୍ଧୁ, ଯେନ୍କି ଆଜି ଆମର ଇ ଚାନ୍ଦିନୀ ଝୁରୁଛି ଚନ୍ଦନ ପାଇଁ ବା ଭାଗ୍ୟର ଦୋଷ ମା କର୍ମର ଦୋଷ ନାଟକରେ ଯେନ୍ ଆଜ୍ଞା କି ସେନାପତି ଭୂମିକାରେ ଯେନ୍ଟା କି ଦୁର୍ଦାନ୍ତ ଖଳନାୟକ ଭୂମିକାରେ ଅଭିନୟ କରିଥିଲେ। ଆଉ ଏଇଟା ମାନେ ସମୟ ଟିକେ 4:30, 5 ବାଜି ଆସୁଛେ ନା, ତ ସେ ଆଜ୍ଞା ଟିକେ ରାଜାକେ ଅଣଭଣ ରଣ କରିଦେଇକରି ତାଙ୍କର ମୁକୁଟଟା ଛଡ଼େଇ ଯଥା ମୁକୁଟ ସନା ଆମର ଲଗେ ବସିଛନ୍। ତ ତାଙ୍କର ଠାରୁ ଦୁଇ ପଦ ବୁଝମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦେନ୍ ଆଜ୍ଞା। ମୋର୍ ନାଁ ହଉଛେ ରାଜୀବ ନାୟକ। ଆଜ୍ଞା। ମୋର୍ ଗାଁ ଚନାମୁଣ୍ଡା। ସାର୍। ଧର୍ମଗଡ଼ ବ୍ଲକ। ଆଜ୍ଞା। ତ ଆପଣ ଏ ନାଟକରେ କେନ୍ ଅଭିନୟରେ କରୁଛନ୍? ମାନେ କେନ୍ ନା, ତାଙ୍କର ନାଁ ଟିକେ କହନ୍ ନାଟକର? ଏଟା ଆପଣ ଅଭିନୟ ନା? ରୁଦ୍ର ମହାରଥୀ। ରୁଦ୍ର ମହାରଥୀ, ନାଇଁ କି? ଦେବଗଡ଼ର ସେନାପତି। ଆଜ୍ଞା, ଆଜ୍ଞା। ତ ଆପଣ ତ ଯେନ୍ଟା କି ତାଙ୍କର ସାମନ୍ତ ରାଣୀ ସଙ୍ଗେ ମିଶିକରି ଖଳ ପ୍ରକୃତି କରୁଛନ୍। ଆଜ୍ଞା। ଆଜ୍ଞା, ଆଜ୍ଞା। ଆଉ ରାଜ ମୁକୁଟ କେ ଛଡ଼େଇ ଆଣିଛନ୍। ଆଜ୍ଞା। ତ ଆପଣକେ ଟିକେ ବି ଦୁଃଖ ନାଇଁ ଲାଗେ? ଦୁଃଖ କାହିଁକି ଲାଗ୍ବା ସାର୍? ଆମେ ତ ରଜା ହେବାର ଅଛେ, ଆର୍ ଦୁଃଖ କାହିଁକି ଲାଗ୍ବା? ଆଜ୍ଞା, ଆଜ୍ଞା। ହଁ। କେତେ ଖୁସି। ରଜା ହେଇକରି ପୁରା ଦେବଗଡ଼ର ସମସ୍ତ ପ୍ରଜାକେ ଆମେ ଶାସନ କରବାର ଅଛି। ଆଜ୍ଞା, ଏବେ ରାଜା ହେବେ ନା ଆପଣକେ ଆଉ ମାନେ ଆଉ କେନ୍ କୂଟ ଚକ୍ରାନ୍ତ? ନାଇଁ, ରାଜା ହେଇଗଲି ନା ମୁଇଁ। ହେଇଗଲେ ନା? ହଁ। ଲାଷ୍ଟ ଆଡ଼େ? ଲାଷ୍ଟ ଆଡ଼େ ଆଜ୍ଞା, ଯେତେବେଲେ ଆମର ଏଇଟା ବିଶ୍ରାମ ନେଇଥିବି, ସେ ସମୟରେ ତାଙ୍କର ପରିବାର ମିଶିକରି ମତେ ଆଟାକ୍ କରବେ ଆଉ ଲାଷ୍ଟରେ ମାରବେ ଆଉ। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣ ତ ଯେନ୍ଟା କରୁଛନ୍, ଯେନ୍ଟା କି ଦର୍ଶକକେ ମନୋରଞ୍ଜନ କରବା ଲାଗି ହିଁ ଆପଣ ଅଭିନୟ କରୁଛନ୍। ଆଜ୍ଞା। ଅଣକେ ଶଣ, ଲଣକେ ଭଣ, ଏନ୍ତା ବି ଚାଲିଛେ। ଆଜ୍ଞା। ଯେନ୍ଟା ନାଇଁ ହେବାଟାକେ ବନେଇ ଦଉଛ, ଆଜ୍ଞା। ଅସମ୍ଭବକେ ବି ସମ୍ଭବ ହେଇଯାଉଛେ ଆପଣଙ୍କର ଜରିଆରେ ଆଜ୍ଞା। ତ ଦର୍ଶକ ବନ୍ଧୁମାନକେ ଗୋଟେ ପଦ ଡାଇଲଗ କହିଦିଅନ୍ ଆଜ୍ଞା। ମୁଁ ରୁଦ୍ର ମହାରଥୀ। ମୁଁ ଯେତେବେଳେ ଗାଁ ଡକ୍ଟରଖାନାରେ ଜନ୍ମ ହୋଇ ମା କୋଳରୁ ଏଇ ମାଟିରେ ପଡ଼ିଲି, ଗାଁ ଠାକୁରାଣୀ 97 ଦିନ ଦେଉଳ ଛାଡ଼ି ପଳାଇ ଯାଇଥିଲା। ସାଗରଟା ଉଛୁଳି ପଡ଼ି କୁଆଁ କୁଆଁ ରାବ ଦେଲା। ମୋରି ରାବ ଭାବି ରାବୁଡ଼ି ପକ୍ଷୀ ଗୁଡ଼ାକ ଭୟରେ ଏଣେ ତେଣେ ଉଡ଼ି ବୁଲିଲେ। ଗର୍ଭଣା ଗାଈ ଗୁଡ଼ାକ ହମ୍ବା ରଡ଼ି ଛାଡ଼ି ପ୍ରସବ କରିଗଲେ। ସେଇଥିପାଇଁ ମୋ ନାଁଟା ରୁଦ୍ର ମହାରଥୀ। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର, ବହୁତ ଧନ୍ୟବାଦ। ଆପଣ ତ ଅଭିନୟ ଯେନ୍ କରିଛନ୍, ଅଭିନୟରେ ହଜେଇ ଦଉଛନ୍ ଦର୍ଶକ ବନ୍ଧୁମାନକେ, ପୁରା ମନକେ ଖୁସି କରିଦଉଛନ୍। ତ ଏ ବହିକେ କେନ୍ ଆଜ୍ଞା ରଚନା କରିଛନ୍ ଆଉ କେନ୍ ଆଜ୍ଞା ପରିଚାଳନା କରିଛନ୍, ସେ ବିଷୟରେ କିଛି କହନ୍। ଇ ବହିଟା ଶିଳ୍ପା ଗାଁର ଅକା ଗୁରୁ ସୁଧାଂଶୁ ଶେଖର। ସୁଧାଂଶୁ ଶେଖର ସା। ଆଜ୍ଞା, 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 ନମସ୍କାର। ଆଉ ଗୁରୁକେ ନମସ୍କାର। ଆଜ୍ଞା। ଆଉ ନାଟର ପରିଚାଳନା କରୁଛନ୍ ଅକ୍ଷୟ କୁମାର ମାଝୀ, ସେ ଆଜ୍ଞା ନମସ୍କାର। ଏଇଟା ଆଜି କେତେ ରାତ ଖଣ୍ଡେ ହେଲା ଆଜ୍ଞା ଆପଣ ଯେନ୍ ନାଚୁଛନ୍ ଯେ? ଏଇଟା ବିଶ୍ୱକର୍ମା ପୂଜା ତିନିଟା ଖଣ୍ଡେ ଥିଲା ଆଜ୍ଞା, ଏଇଟା ଲାଷ୍ଟ ପ୍ରୋଗ୍ରାମ। ଆଉ ବର୍ତ୍ତମାନ ଏବେ ଏଇଟା ଲାଷ୍ଟ ପ୍ରୋଗ୍ରାମ ଆଜି। ହଁ। ଆଉ ଦଶହରାରେ ନାଚ ହୁଏ? ହଁ, ଦଶହରାରେ କଣ୍ଟିନ୍ୟୁ ଅଛେ, ଏଇଟା 20ଟା ଖଣ୍ଡେ ଅଛେ। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଆପଣଙ୍କର କଳା ଅଛେ ବୋଲିକରି ଅନେକ ଗାଁକେ ଯାଇକରି ମନୋରଞ୍ଜନ କରୁଛନ୍, ଦର୍ଶକ ବନ୍ଧୁମାନକେ ବି ମନକେ କିଣୁଛନ୍। ଏଇଭଳି ଯେନ୍ କଳା ଦେଖଉଛନ୍ ଆଉ ଗାଁ ଗଣ୍ଡା ଯେନ୍କି ସହରାଞ୍ଚଳରେ ଆପଣଙ୍କର ପରିଚୟ ବି ଆଗକେ ବଢ଼ୁ ବୋଲି ମୋର ଆଶା ଆଉ ବିଶ୍ୱାସ ଅଛେ ଆଜ୍ଞା। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ଆମକେ ଭଲ ପାଉଥିବା ପ୍ରିୟ କଳାକାର ମାନକେ ମୋର ଅଭିନନ୍ଦନ, ନମସ୍କାର। ଆଉ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, ସେୟାର କରନ୍। ଜୟ କଳା, ଜୟ କଳାକାର। ହଁ ଦର୍ଶକ ବନ୍ଧୁ, ଦେଖନ୍ ଆମର୍ ଯେନ୍କି ଓଡ଼ିଆ ନାଟକେ ଭଲ ପାଉଥିବା, ଆମର୍ ଓଡ଼ିଶାର ଯେନ୍କି କଳାକାର ମାନକେ ଭଲ ପାଉଥିବା ସେନେ ଯେନ୍ କଳାକାର ଜଣେ ଆସିଛନ୍, ଯେନ୍କି ଆମର୍ ପଡ଼ୋଶୀ ରାଜ୍ୟ ଛତିଶଗଡ଼ର ଯେନ୍କି ଆମର୍ ଆଜ୍ଞା ଜଣେ କଳାକାର ଆଜ୍ଞା ଅଛନ୍, ସେ ଆଜ୍ଞାଟା ବର୍ତ୍ତମାନ ସଖୀ ଭୂମିକାରେ ଅଭିନୟ କରସନ୍। ତ ତାଙ୍କର୍ ଠାରୁ ଦୁଇ ପଦ ଶୁଣମା, ତାଙ୍କର୍ଟା ଆମେ ଯେନ୍ଟାକି ଆମର୍ ରାଷ୍ଟ୍ରୀୟ ଭାଷା ଯେନ୍ଟାକି ହିନ୍ଦୀ ଭାଷାରେ ଆମେ ଦୁଇ ପଦ ତାଙ୍କର୍ ଠାରୁ ପରିଚୟ ଜାଣମା, ଆଉ ସେ ଆଜ୍ଞା ଯେନ୍ଟାକି ଦୁଇ ପଦ କିଛି କହେବେ। ନମସ୍କାର। नमस्ते सर। आपका परिचय दीजिए। मेरा परिचय, मेरा नाम अनिल कुमार साहू। मैं उरमाल गांव से बिलोंग करता हूं और शिल्पा नाटक में दासी रोल में अभिनय कर रहा हूं वर्तमान। ଦର୍ଶକ ବନ୍ଧୁ, ଆମର୍ ଯେନ୍କି ଆଉ ଜଣେ ଆମର୍ ଡାନ୍ସର ଅଛନ୍, ଯେନ୍କି ହିରୋଇନ୍ ସନେ ଯେନ୍ତେ ଡାନ୍ସ କରସନ୍, ତ ସେ ଆଜ୍ଞା ଅଛନ୍ କଳାକାର ଆଜ୍ଞା, ତାଙ୍କେ ଦୁଇ ପଦ କହେମା। ଆଜ୍ଞା, ଆପଣ ପରିଚୟ। ନମସ୍କାର ଆଜ୍ଞା, ମୁଇଁ ହଉଛେ ସାରୁ, ଆମର୍ ଗାଁ ହଉଛେ ଉରମାଲ, ଆର୍ ମୁଇଁ ଶିଳ୍ପା ଗାଁତେ ବି ଦାସୀ ଅଭିନୟ କରୁଛେ। କେତେ ବର୍ଷ ହେଲା କରୁଛନ୍? ଏଇ ସାଲ ଆସିଛେ। ଖୁସି ଲାଗୁଛେ? ଖୁସି ଲାଗୁଛେ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଏଇଭଳି କଳାକାର ମାନେ ଅଛନ୍ ଆଉ ତାଙ୍କେ ଯେନ୍କି ଛତିଶଗଡ଼ର ଆଉ ଆମର୍ କଳାହାଣ୍ଡିର କିଛି ମିଶିକରି ଏଇ ନାଟଟାକେ ଆଗକେ ବଢ଼ଉଛନ୍। ତ ଏଇଭଳି ବଢ଼ାବାର କଥା, କଳାକାର ମାନେ ସବୁ ଦିଗରେ ମିଶିକରି ହିନ୍ଦୀରେ ବି କଳାକାର କରବାର କଥା, ଓଡ଼ିଆରେ ବି କରବାର କଥା, ଆଉ ଅନେକ ଭାଷାରେ ବି କରବାର କଥା। ତ ବହୁତ ଧନ୍ୟବାଦ ଆଜ୍ଞା, ଆପଣମାନେ ଯୋଉ ଆମର୍ ଓଡ଼ିଶାକେ ଆସିକରି ଆପଣ ଓଡ଼ିଆ ଆଜ୍ଞା ମାନେ କଳାକାର ଆଜ୍ଞା ମିଶିକରି ଯେନ୍ ତାଲମେଲ ଦେଇକରି ଯେନ୍ ଅଭିନୟ କରୁଛନ୍, ତାହେଲେ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। और सबले पहली ना हमर माँ ठाकुरानी यूट्यूब चैनल ला सब्सक्राइब करहु, लाइक करहु और शेयर करहु और ढेर से प्यार दहु। त मैं एक ठन छत्तीसगढ़ी गाना सुनाना चाहत हूँ, जेन गाना ह हमर सुरुज बाई खांडे जी दीदी के हरे। घोड़ा रोबे घोड़े सार मा, घोड़े सार मा वो, हाथी रोबे हाथी सार मा। घोड़ा रोबे घोड़े सार मा, घोड़े सार मा वो, हाथी रोबे हाथी सार मा। मोरे रानिया वो, महलो मा रोबे, मोरे रानिया, महलो मा रोबे, मोरे राजा रोबे दरबार मा, दरबार मा भाई ए दे जी। मोरे राजा रोबे दरबार मा, दरबार मा भाई ए दे जी। ତ ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍ ଆମର୍ ଶିଳ୍ପା ନାଟକର, ଯେନ୍କି ଚାନ୍ଦିନୀ ଝୁରୁଛି ଚନ୍ଦନ ପାଇଁ ବା ଭାଗ୍ୟର ଦୋଷ ନା କର୍ମର ଦୋଷ ନାଟକରେ ଯେନ୍ ଆଜ୍ଞା କି ଆମର୍ ଦାଦା ହେ ନା, ତ ସେ ଦାଦା ପୁରା ସୁନ୍ଦର ଅଭିନୟ କରସନ୍, ଦର୍ଶକକେ ପୁରା ହସ୍ ଖୁସ୍ରେ ପେଟ୍ ନେ ଭରି ଦେସନ୍, ଆଉ ଝୁମରା ଲାଗଲା ଲୋକକେ ବି ଉଠେଇ ଦେସନ୍। ତାଙ୍କର ଅଭିନୟ ଏନ୍ତା ହେ ଯେ, ତ ତାଙ୍କର ଠାରୁ ଦୁଇ ପଦ ବୁଝମା। ନମସ୍କାର ଦାଦା। ନମସ୍କାର ଦା। ଆଉ କେନ୍ତା ଅଛନ୍? ଭଲ୍ ଅଛେଁ ଦା। ଆଉ ଘରେ କେନ୍ତା ଅଛନ୍? ଘରେ ବି ଭଲ୍ ଅଛନ୍। ଏତେ ଦିନ ହେଲା ନାଟ କରି ଆସଲେ, କିଛି ମନେ ନି ପକାବାର୍? ନାଇଁ ନା, ଚାଲିଛେ ନା, ମନେ ପକା ପକି, ସୋର୍ ପଡ଼ିଛେ ନା। ହଁ। ତ ଏଇନେ ମାନେ କେତେ ଷ୍ଟେଜ୍ ଖଣ୍ଡେ କଲେ ଗଣେଶ ପୂଜା ଲୋକ? ଗଣେଶ ପୂଜାରୁ ଇଟା 13-14 ସରିଗଲା ପ୍ରୋଗ୍ରାମ। 13-14 ସରିଗଲା? ହଁ। ଏବେ ଆଜି ଲାଷ୍ଟ ପ୍ରୋଗ୍ରାମ ଅଛି କେଁ? ହଁ, ଆଜି ଲାଷ୍ଟ ପ୍ରୋଗ୍ରାମ। ଏଇଟା ସରିଲା ପରେ ଦଶହରା। ଦଶହରା ଅଛି ଆରୁ। ଦଶହରା। ଏନେ ମାନେ କେନ୍ ଭୂମିକା, ନା କେନ୍ ଅଛେ ନାଟର? ଇନ ମୋର୍ କ୍ୟାରେକ୍ଟରର ନାଁଟା ଅଛେ ଚକ୍ରଧର। ଚକ୍ରଧର। ହଁ, ଚକ୍ରଧର ଅଛେ। ଯେ ଡାଇଲଗ ପଦେ ଟିକେ ଶୁଣେଇ ଦେନି। ହଁ, ଠିକ୍ ଅଛେ। ବୋଲା ହରି, କି ଘାଣ୍ଟା ଘାଣ୍ଟିଲା କି ରେ ବାପା, ପୁରାପୁରି ମଜା ଆସିଗଲା ଆଜ୍ଞା। ଆଜ୍ଞା, ମୁଁ ହେଉଛି ଏ ଦେବଗଡ଼ ବିକ୍ରମ କେଶରୀଙ୍କ ଗୁମାସ୍ତା। ମୋ ନାଁଟା ହେଉଛି ଆଜ୍ଞା ଚକ୍ରଧର। ମୋ ନାଁଟା ସିନା ଆଜ୍ଞା ଚକ୍ରଧର, ହେଲେ ମୋ ଏ ଚନ୍ଦା ମୁଣ୍ଡରେ ଆଜ୍ଞା ଇଏ ଘର ଭଙ୍ଗା ବୁଦ୍ଧିଟା ପରା ପ୍ରଚୁର। ସେଥିପାଇଁ ପରା ଆଜ୍ଞା ମୋ ବୋପା, ମୋ ଜେଜେ ବାପା, ଇଏ ମାନେ ପରା ଟୋଟାଲ ଠିଆରେ ଠିଆରେ ମୋ ନାଁଟା ଦେଇଛନ୍ତି ଚକ୍ରଧର। ବହୁତ ସୁନ୍ଦର ଲାଗଲା ଦାଦା। ତ ଏ ନାଟ ଛଡ଼ା ଆପଣ ଆଉ କେନ୍ ନାଟରେ ବି ଅଭିନୟ କରବାର୍ ଲାଗି ଆପଣ ଯାଏସନ୍ କି ନି, ସେ କଥା କିଛି? ମୁଇଁ ଯାଇସି ଦା, ଆଗରୁ ବି ଅନେକ ପାର୍ଟିକେ ଯାଇଛେଁ, ଇ ବର୍ଷ ଏକା ଶିଳ୍ପା ପାର୍ଟିକେ ଆସିଛେଁ। ଆମର ଏ ଶିଳ୍ପା ପାର୍ଟିରେ ଯେନ୍କି ଛତିଶଗଡ଼ର କଳାକାର ମାନେ, ଆମର ଅଞ୍ଚଳର, ଆମର ଧର୍ମଗଡ଼ ଅଞ୍ଚଳର, ଆଉ ଜୁନାଗଡ଼ ଅଞ୍ଚଳର, ଆପଣ ତ ଜୁନାଗଡ଼ ଅଞ୍ଚଳ, ଏନ୍ତା ଯେନ୍ ମିଶା ଭିରା ହେଇକରି ଯେନ୍ କଳାକେ ଆଗକେ ଯେନ୍ ବଢ଼େଇ ନଉଛନ୍, ତ କେତେ ଖୁସି ଲାଗୁଛେ? ଦେଖ ଦା, ଆମେ ଯେନ୍ ଏରିଆର ହେଲେ ବି ଗୋଟେ ମା'ର ଛୁଆ ଭଲିଆ ରହିକିନା ଆମେ ଆମର୍ କାର୍ଯ୍ୟ କରି ଚାଲିଛୁଁ, ସେଟା ଏକା ବଡ଼ ଜିନିଷ୍। କଳାର ଧର୍ମ ହେଲା ସେଟା। ଆମେ ଇ ଯେତେ ମିଶିକରି ଅଛୁଁ, ସମସ୍ତେ ଖୁସିରେ ପ୍ରୋଗ୍ରାମ କରୁଛୁଁ ଆଜ୍ଞା। ତ ଗୀତ ପଦେ ଟିକେ ଶୁଣେଇ ଦିଅନ୍, ଦର୍ଶକ ବନ୍ଧୁ ମାନେ ଟିକେ ଖୁସି ଟିକେ କରିଦିଅନ୍। ଠିକ୍ ଅଛେ ଦା। ଡାଲଖାଇ ରେ, ଡାଲଖାଇ ରେ, ଦେବଗଡ଼ରେ ମୋରି ଘର, ଚକ୍ରଧର ବୋଲି ନାମ ମୋହର। ଦେବଗଡ଼ରେ ମୋରି ଘର, ଚକ୍ରଧର ବୋଲି ନାମ ମୋହର। କୂଟ କପଟରେ ମୁଁ ଧୁରନ୍ଧର, ଘର ଭାଙ୍ଗିବାକେ କିଏ ନେଇ ପାର। ବୟସ ମୋହର 18, ବୟସ ମୋହର 18, ଲଗେଇ କଲର ପାଚିଲା ବାଲ, ଦିଶେ ସୁନ୍ଦର କେ ଡାଲଖାଇ ରେ। ବଢ଼ିଆ ଲାଗଲା ଦାଦା, ବହୁତ ସୁନ୍ଦର ଲାଗଲା। ଯେନ୍ତା କି ଏଭଳି ଆପଣ ହସ ଖୁସିରେ ଥାଉ, ଆପଣଙ୍କର ଏମିତି ଦେହ ସୁସ୍ଥ ଥାଉ, ଆପଣଙ୍କର ଘର ପରିବାରରେ ବି ଭଲ୍ ଥିଅନ୍, ଆଉ ଆପଣ ଅନେକ ଗାଁକେ ଯାଇକରି ଇ କଳା ପ୍ରତି କଳାକାର ମାନେ ଯେନ୍ ମାନେ କଳାକେ ଉପଭୋଗ କରୁଛନ୍ ରାତିରେ, ସେମାନଙ୍କର ମନ ଭିତରେ ହସ ଖୁସ ଭରି ଦିଅନ୍, ଆଉ ଆପଣ ବି ଏମିତି ଖୁସିରେ ଥନ୍ ବୋଲି ମୋର ଆଶା ଆଉ ବିଶ୍ୱାସ ଅଛେ। ଆଉ ଲାଷ୍ଟଲି ଆପଣଙ୍କର ନାଁ କାଁ ଟିକେ ପରିଚୟ ଟିକେ ଦେଇଦିଅନ୍ ଆମର ଦର୍ଶକ ବନ୍ଧୁମାନକେ ନେଇ ଦେଲା। ଦା, ମୁଇଁ ହଉଛେ ଜୁନାଗଡ଼ ବ୍ଲକ ବଲଦିଆମାଲ ଖଲିଆପାଲି ହଉଛେ ମୋର୍ ଗାଁ। ମୋର୍ ନାଁ ହଉଛେ ବୈକୁଣ୍ଠ ବାଗ। ବହୁତ ଧନ୍ୟବାଦ ଦାଦା। ଚାଷବାସ ବି ଭଲ୍ ଚାଲିଛେ? ଚାଲିଛେ ଦା। ଆଉ ନାଟ ଫାଟ? ନାଟ ବି ଚାଲିଛେ, ଚାଷବାସ ବି ଚାଲିଛେ, ଅଭିନୟ ବି ଚାଲିଛେ। ଚାଲିଛେ। ଏମିତି ଚାଲିଥାଉ, ଭଗବାନ ମାନେ ସମ୍ପୂର୍ଣ୍ଣ କରି ରଖିଥାଉ। ହଁ ଦା। ଆଉ ଏମିତି ଦର୍ଶକ ବନ୍ଧୁମାନଙ୍କୁ ଭୋକେ ଥିଲା ଲୋକେ, ସୁଖେ ଥିଲା ଲୋକେ, ଦୁଃଖେ ଥିଲା ଲୋକେ, ନା ଝୁମରା ଆସବା ଲୋକେ, ଏନ୍ତା ସବକେ ହସାତେ ଚାଲିଛନ୍। ହଁ ଦା। ବହୁତ ଧନ୍ୟବାଦ ଦାଦା, ଆମର ଚ୍ୟାନେଲରେ ଦୁଇ ପଦ କହେବା ଲାଗି ଯେନ୍ ସୁଯୋଗ ଦେଲେ। ମୁଇଁ ଦର୍ଶକ ବନ୍ଧୁ ମାନକେ ଅନୁରୋଧ କରୁଛେଁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆରୁ ଆଇକନ୍ ବଟନକେ ଟଁ ଟଁ କରି ଚାପେଇ ଦେବେ। ଆର୍ ଇ ଶିଳ୍ପା ନାଟକଟା ବି ଗୋଦୋ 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 ପଲେଇ ଆସବା। ଧନ୍ୟବାଦ, ଧନ୍ୟବାଦ। ଆଜ୍ଞା, ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ପରିଚୟ ଦେବି ଆଜ୍ଞା। ମୋର୍ ପରିଚୟ ହଉଛେ, ମୋର୍ ଗାଁ ହଉଛେ ବେହେରା ଭରୁଆ ମୁଣ୍ଡା ଆଜ୍ଞା। ହଏ। ଆପଣ ଇ କଲା ଜଗତ୍‌କେ ଆସବାଟା କେନ୍ ଠାରୁ ଆରମ୍ଭ କରିଛନ୍? ନାଟ୍ୟ କଲା ଜଗତରେ ଆସବା କାଜେ ମୋରଟା ହେଇଛେ 6-7 ବର୍ଷ ହେଇଗଲାନ ଆଜ୍ଞା। ଆପଣ ପ୍ରଥମେ କେନେ ସୁଯୋଗ ମିଳିଲା ଆପଣଙ୍କୁ? ପ୍ରଥମେ ବେଲେ ମୋର୍ ଗାଁରେ ଏକା କରିଥିଲି ଆଜ୍ଞା, ମୁଇଁ ନିଜେ ଚଲେଇଥିଲି ନାଟଟା। ତାପରେ ଦର୍ଲିପଡ଼ାକେ ଯାଇଥିଲି, ତାପରେ ଧରାଝୋଲା ଯାଇଥିଲି, ତାପରେ ଶିଳ୍ପା ବି ଏବେ ଆଇଛେ ଆଜ୍ଞା। ଭଲ୍ ଲାଗୁଛେ ଆଜ୍ଞା। ଆମର୍ ନାଟ୍ୟରେ ଯେନ୍ଟା କି ଆମର ଭିକାରୀ ରୋଲ୍ କରିଛନ୍ ରାଜାକେ, ସେ ରୂପେ ଏଇଟା ହଉଛେ। ହଏ ଆଜ୍ଞା। ସରଲା ନା ଆଜ୍ଞା, ଏବେ ଆମେ ରାଜ୍ୟ ଏବେ ଫେରି ପାଇଛୁ ନା ଆଜ୍ଞା। ଏବେ କେନ୍ ଗୀତ ଠାକ୍ କହିବି ଆଜ୍ଞା? ରାଜାଧିରାଜ ନ, ରାଜାଧିରାଜ ନ, ଦେବଗଡ଼ ବିକ୍ରମ ସେନ, ସ୍ନେହ ପ୍ରେମ ପ୍ରୀତି ସତ୍ୟ ନ୍ୟାୟ ଶାନ୍ତି, ସ୍ନେହ ପ୍ରେମ ପ୍ରୀତି ସତ୍ୟ ନ୍ୟାୟ ଶାନ୍ତି ସୁଶାସନ, ଦେବଗଡ଼ ବିକ୍ରମ ସେନ ସୁଶାସନ, ଆନନ୍ଦେ କରେ ପ୍ରଜା ପାଳନ। ଆଜ୍ଞା। ବହୁତ ଭଲ୍ ଲାଗୁଛେ ଆଜ୍ଞା। ଏନ୍ତା କରି କରି ବି ଆରୁ ଆଗକେ ଟିକେ ବଢ଼ବି ବୋଲି କରି ଚାହୁଁଛେ ଆପଣ ମାନଙ୍କର ସହଯୋଗରେ। ବହୁତ ଧନ୍ୟବାଦ ଆଜ୍ଞା, ଆପଣଙ୍କର ଗାଁରେ ଯେନ୍ କଳା ଦେଖିକରି ଆପଣ ଆଗକେ ବଢ଼ବାରେ ଯେନ୍ ସକ୍ଷମ ହେଇଛନ୍। ଆଜ୍ଞା। ଆଉ ଏତେ ଅନେକ ଗାଁରେ, ଅନେକ ଗାଁରେ ନାଁ ଆଜ୍ଞା, ଆଜ୍ଞା। ଆପଣଙ୍କର ନାଁ ବି, ଆପଣଙ୍କର ଗାଁ ନାଁ ବି, ଆପଣଙ୍କର ନାଁ ବି। ବହୁତ ଧନ୍ୟବାଦ। ଠିକ୍ ଅଛେ ଆଜ୍ଞା, ଆପଣ ଠାକୁରାଣୀ ୟୁଟ୍ୟୁବକୁ ଆସିକରି ମତେ ବହୁତ ଭଲ୍ ଲାଗୁଛେ ଆଜ୍ଞା, ଆପଣକେ ନମସ୍କାର କରୁଛେ ଆଜ୍ଞା। ଦର୍ଶକ ବନ୍ଧୁ, ଆମେ ଯେନ୍ କି ଯେନ୍ ଆଜ୍ଞାଟା ଆମର୍ ମାନେ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ କରି କରି ରାତି ସାରା ଯେନ୍ ପ୍ୟାଥେଟିକ୍ ରୋଲ୍‌ରେ ଦର୍ଶକ ବନ୍ଧୁମାନଙ୍କର ମନ୍‌କେ ଯେନ୍ କିଣି ଦେଇଛନ୍, ଆଉ ମାନେ ତାଙ୍କର୍ କଳାଟା ଯେତେ ଦୂର ବିଖ୍ୟାତ ହେଇଛେ, ପତିକେ ଛୁଇଁଲେ ପାପରେ ବି ସେ ଆଜ୍ଞା ବହୁତ ସୁନ୍ଦର ଅଭିନୟ କରିଥିଲେ। ଆଉ ତାଙ୍କେ ଆମର୍ ଚ୍ୟାନେଲ୍ ମାଧ୍ୟମରେ ବି ଦୁଇଥର ଆମର୍ ସାକ୍ଷାତ କରିଛୁଁ। ତ ତାଙ୍କର୍ ଠାରୁ ତାଙ୍କର୍ ପରିଚୟ ଟିକେ ଜାଣମା। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ତ ଆପଣଙ୍କର ପରିଚୟ ଟିକେ ଦିଅନ୍ ପ୍ରଥମେ। ପ୍ରଥମେ ତ ମୁଁ ସମସ୍ତ ଦର୍ଶକମାନଙ୍କୁ ମୋର ପ୍ରଣାମ। ଆଜ୍ଞା। ଆଉ ଧନ୍ୟବାଦ ଦେବି, ଆମକେ ବେଶୀ ଭଲ ପାଇବାକେ ଦଉଛନ୍ ମକେ। ଆଜ୍ଞା। ତ ତେଣୁକରି ମୁଇଁ ସେମାନକେ ବି ବେଶୀ ଧନ୍ୟବାଦ ଦଉଛେଁ, ଆମର ଦର୍ଶକମାନକେ। ଆଜ୍ଞା। ଆଉ ଆପଣକେ ବି ଧନ୍ୟବାଦ, ଆଜି ଆମର ଅନୁଷ୍ଠାନର ନାଟକରେ ଆପଣ ଆସିକରି ଆମକେ ଟିକେ ଉତ୍ସାହନ କରଲେ ବୋଲିକରି। ଆଜ୍ଞା। ଆଉ ମୋର ପରିଚୟ ହେଲା ଧର୍ମଗଡ଼ ଶିଳ୍ପା, ଆର୍ ମୋର ନାଁ ହଉଛି କୋଦଣ୍ଡ କୁମାର ସାହ। ଆଜ୍ଞା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଗୋଟେ କଥା, ଆପଣ ଯେନ୍ ଏଇ ନାଟକରେ ମାନେ ଚାନ୍ଦିନୀ ଝୁରୁଛି ଚନ୍ଦନ ପାଇଁ, ଆଜ୍ଞା, ବା ଭାଗ୍ୟର ଦୋଷ ନା କର୍ମର ଦୋଷ, ଇ ନାଟକରେ ଯେନ୍ ଆପଣ ମେନ୍ ହିରୋ ଭୂମିକାରେ ଅଭିନୟ କରୁଛନ୍, ଆଜ୍ଞା। ତ ଇ ମେନ୍ ହିରୋରେ ଆପଣ ଯେନ୍ ମାଡ଼ ଗାଲି ଖାଉଛନ୍, ଆପଣକେ ଯେନ୍ ପ୍ୟାଥେଟିକ୍‌ରେ ଯେତେ ଅବସ୍ଥା କରି ପକଉଛନ୍, ଆପଣ ମାନେ ଆପଣଙ୍କ ସାବତ ମା ଯେନ୍ଟା କି, ହଁ, ହଁ। ସାବତ ମା, ତା ସହିତ ସେନାପତି, ଆପଣଙ୍କ ରାଜ୍ୟ ସେନାପତି, ଆପଣଙ୍କ ରାଜା ହେବା ସମୟରେ, ରାମଚନ୍ଦ୍ର ଭଳି ରାଜା ହେବା ସମୟରେ ଆପଣକେ ଯେନ୍ ମାନେ ହଟେଇ ଦେଇକରି ଗୋଟେ 5 ମିନିଟ୍ ଥିବଲା ନା ରାଜା ହେବାକେ ବୋଲେ ଯେନ୍ ବସବା ଜାଗାରେ ଯେନ୍ ଅପପ୍ରଚାର ଯେନ୍ କରୁଛନ୍, ହଁ। ଆଉ ଯେନ୍ ଇ କରୁଛନ୍, ଆପଣକେ ଯେନ୍ କଷ୍ଟ ଦଉଛନ୍, ତ ଇନେ ଇ ରୋଲ୍‌ଟା ଆପଣ ନିଭେଇ କରି ଦର୍ଶକକେ ଯେନ୍ ଭଲସେ ଦେଖେଇ କରି ଆପଣ କେତେ ଖୁସି ଅଛନ୍, ଆଉ ମାନେ କେନ୍ତା ଲାଗୁଛେ ଅଭିନୟ, ସେ ବିଷୟରେ ଟିକେ। ଦେଖୁନ୍ ଆଜ୍ଞା, ମୋର୍ ଯେନ୍ ରୋଲ୍ ଅଛେ ନାଇଁ କେଁ, ଫାର୍ଷ୍ଟରେ ତ ମୁଇଁ ପୁରା ରାଜକୁମାର ଭଳିଆ ଅଛେଁ। ଯେତେବେଲେ ମକେ ମାନେ କୂଟ ଚକ୍ରାନ୍ତ କରି କରି ନାଇଁ କେଁ, ଆଜ୍ଞା। ମୋର୍ ସାନ ଭାଇ ମାନସ ଆଉ ରୁଦ୍ର ମହାରଥୀ, ସେ ଚକ୍ରଧର ବୁଢ଼ା ମିଶିକରି ମକେ ଯେନ୍ ମାରସନ୍ ନାଇଁ କେଁ, ଆଜ୍ଞା। ହେତ୍କି ବେଲେ ପୁରା ନାଇଁ କେଁ ନିଜକେ ପୁରା ମୁଇଁ ଆତ୍ମସମର୍ପଣ କରିଦେସି ବୋଲ ତ, ମାନେ ପୁରା କ୍ୟାରେକ୍ଟର ରୋଲ୍‌କେ ପୁରା ଘୁସି ଯାଏସି ପୁରା ପ୍ୟାଥେଟିକ୍‌କେ। ପ୍ୟାଥେଟିକ୍‌କେ। ତ ଦର୍ଶକ ମାନକେ କାଣା ଭଲ୍ ଲାଗୁଛେ କେନ୍ତା ସେଟା ତ ମୁଇଁ କହି ନାଇଁ ପାରେ। ଆଉ ମୁଇଁ ମୋକେ ଭଗବାନ ଯେନ୍ କଲା ଦେଇଛେ, ସେ କଲା ମୁଇଁ ଏଖା ଲୋକଲୋଚନରେ ଦେଖେଇ ପାରୁଛେଁ। ଆଉ ତାଙ୍କର ଆଶୀର୍ବାଦରେ ଏଖା ମୁଇଁ ଏତ୍କି ଦୂରକେ ମାନେ କଲା ଦେଖେଇ ପାରୁଛେଁ। ଦେଖେଇକରି ମାନେ ଆଗକେ ହଁ, ଆଗକେ ବଢ଼ିଛେଁ। ତ ଗୋଟେ କଥା, ଆପଣ ଏବେ ବର୍ତ୍ତମାନ ରାଜା ହେଇପାରସନ୍ ପଛେ? ହଁ, ହଁ, ପଛେ ନାଇଁ କେଁ ଭିଲେନ୍‌କେ ଆମେ ମାରୁଛୁଁ। ଭିଲେନ୍ ଯେନ୍ କର୍ମ କରିଥିସି ତାର୍ ଫଲ୍ ତାକେ ଦେସୁଁ ଏଖା। ତାକେ ମାରସୁଁ, ତାପରେ ମୋକେ ମା ବାପା ରାଜା କରେସନ୍ ଆରେ। ଆଜ୍ଞା, ଆଜ୍ଞା। ଲାଷ୍ଟ। ତ ବହୁତ ସୁନ୍ଦର ଲାଗଲା ଆଜ୍ଞା, ଆପଣଙ୍କର ଅଭିନୟ ବି ବହୁତ ଚମତ୍କାର ହେ। ତ ଗୋଟେ କଥା, ଆପଣ ଯେନ୍ ମନ ମନେ ପ୍ରେମ ନିଆ ସେ ଗୀତ ଟିକେ ଶୁଣା, ଯେନ୍ ଆମର ଗୀତ ଗୋଟେ ଫେଭରାଇଟ୍ ସେ ଗୀତଟା। ହଁ, ହଁ। ଆଜି ଏକା ମୁଇଁ ବି ଶୁଣଲି। ହଁ, ସେ ଗୀତ ଖୁବ୍ ବଢ଼ିଆ ଲାଗ୍ସି ବି, ମକେ ବି କହେବାକେ ଭଲ୍ ଲାଗ୍ସି, ଆଉ ଦର୍ଶକ ମାନକେ ବି ଭଲ୍ ଲାଗ୍ସି ହେ ଗୀତ। ଆଉ ସେ ଗୀତ ମୁଇଁ କହେବାର୍ ଲାଗି ଆପଣ ଯେ ସେ ଅନୁରୋଧ କରଛନ୍ ବେଲେ ମୁଇଁ କହି ଦଉଛେଁ। ଆଜ୍ଞା। ମନ ବଣେ ପ୍ରେମ ନିଆଁ ଜଲୁଛି, ମନ ବଣେ ପ୍ରେମ ନିଆଁ ଜଲୁଛି, ତୁମେ ବୁଝିପାରୁନ ଚାନ୍ଦିନୀ ଭଲ ପାଉଛି, ତୁମେ ଜାଣିପାରୁନ ଚାନ୍ଦିନୀ ପ୍ରେମ କରୁଛି। ହଁ, ପ୍ରଥମ ପ୍ରେମର ପାହାଚ ଚଢ଼ିଛି, ପହିଲି ବରଷା ଛିଟାରେ ଭିଜୁଛି, ଆଖି ଆଇନାରେ ଦେଖେ ତୋ ଛବିରେ, ମନ କାଗଜରେ ପ୍ରେମ କଲମରେ ପିରତି ସାଇରେ ଦୟା ଲେଖୁଛି। ତୁମେ ବୁଝିପାରୁନ ଚାନ୍ଦିନୀ ଭଲ ପାଉଛି, ତମେ ଜାଣିପାରୁନ ଚାନ୍ଦିନୀ ପ୍ରେମ କରୁଛି। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ସତରେ ଗୀତର ଗୋଟେ ଚୋରା ଚାହାଣୀ ବଛା ଆଉ ଗୀତ, ଆଜ୍ଞା, ଦର୍ଶକକେ ବି ଆକର୍ଷିତ କରୁଛେ। ତ ଏଇ ଗୀତ କେନ୍ ଆଜ୍ଞା ଲେଖିଛନ୍ ଆଜ୍ଞା? ଇ ଗୀତ ଆମର ଗୁରୁ ବାପା ଦୟା ବିହାରୀ ଲିଖିଛନ୍। ଆଜ୍ଞା, ଆଜ୍ଞା, ଆଜ୍ଞା। ତାଙ୍କର ଗୀତ ଏଖା। ଆରୁ ମୁଇଁ ଯେତେ ବି ଗୀତ ଗାଉଛେ ନେକେ, ଆଜ୍ଞା, ତାଙ୍କର ଗୀତ ଏଖା କହେସି। ଦୟା ବିହାରୀ ଆଜ୍ଞାଙ୍କର। ହଁ, ଦୟା ବିହାରୀ ଆଜ୍ଞାଙ୍କର କହେସି। ବହୁତ ସୁନ୍ଦର ସୁନ୍ଦର ଗୀତ ମାନେ ଲେଖିଛନ୍, ହଁ, ବହୁତ ବଢ଼ିଆ। ଛାଡ଼ିଛନ୍ ନାଟ ମଣ୍ଡି। ଆଉ ଏଇ ବହିକେ କେନ୍ ଆଜ୍ଞା ଲେଖିଛନ୍ ଆଉ ନାଟ୍ୟ ପରିଚାଳନା? ହଁ, କାହାଣୀ ଆଉ ନିର୍ଦ୍ଦେଶନା ଦେଇଛନ୍ ଗୁରୁ ଶ୍ରୀ ସୁଧାଂଶୁ ଶେଖର ସାର୍। ଆଜ୍ଞା, ଆଜ୍ଞା, ଆଜ୍ଞା। ତାଙ୍କର ଏଇଟା ନାଟକ ଏ। ନାଟକ। ତାଙ୍କର କାହାଣୀ ସବୁ ନିର୍ଦ୍ଦେଶନା ସବୁ କରିଛନ୍। ନାଟ୍ୟ ପରିଚାଳନା କରିଛନ୍। ହଁ, ନାଟ୍ୟ ପରିଚାଳନା ଆମର ଅକ୍ଷୟ କୁମାର ମାଝୀ ଅଛନ୍। ଆଜ୍ଞା, ଆଜ୍ଞା। ମାମୁଁ। ଆଉ ଗୀତ ମାନେ ଖାଲି ଦୟା ବିହାରୀ? ହଁ, ଗୀତ ମାନେ ଦୟା ବିହାରୀ ଆଜ୍ଞା ଅଛି ଆଉ। ଆଜ୍ଞା, ଆଜ୍ଞା। ଓ, ଯାହା ହଉ ଆଜ୍ଞା, ବହୁତ ଖୁସି ଲାଗଲା ଆପଣ ଯେନ୍ ବ୍ଲଗ ମାଧ୍ୟମରେ ଦୁଇ ପଦ କହିଲେ, ଆପଣ ଏତେ ସୁନ୍ଦର, ମାନେ ଏତେ ଅହରହ ଯେନ୍ କି ମାନେ ମଞ୍ଚରେ ଥାଇକରି ଯେନ୍ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ ବି କରୁଥିଲେ, ଆଉ ଆପଣ ବି ନିଜେ ଅଭିନୟ କରି କରି ଯେନ୍ ଆସିକରି ବି ଆମର ଗେଟଅପ୍ରେ ଆପଣ ଯେନ୍ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଭ୍ଲଗ୍ ମାଧ୍ୟମରେ ଦୁଇ ପଦ ଯେନ୍ କହିଲେ, ସେଥିଲାଗି ଆପଣ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଧନ୍ୟବାଦ। ଇ କଳା ପ୍ରତି ଆପଣଙ୍କର ଆଗ୍ରହ ଥାଉ, ଆଗକେ କଳାକାର ହେଇକରି ବି ବଢ଼ନ୍, ଆଉ ଅନେକ ଗାଁକେ ଯାଇକରି ବି ଆପଣଙ୍କର ନାମ କମାଅ, ତାର ସହିତ ନାଟର ନାଁ ବି ଆଗକେ ବଢ଼ୁ ବୋଲି ମୋର ଆଶା ଆଉ ବିଶ୍ୱାସ ଅଛି। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଆମର ଚ୍ୟାନେଲ୍ ମାଧ୍ୟମରେ ଦୁଇ ପଦ ଯେନ୍ କହିଲେ। ଆପଣମାନକେ ବି ଆମର ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ, ଯେହେତୁ ରାତି ସାରା ଆସିକରି ଆମର ନାଟକେ ମାନେ ଲୋକ ଲୋଚନକେ ନେବା ଲାଗି ଆପଣ ପ୍ରୟାସ କଲେ। ଆଜ୍ଞା। ଆଉ ମୁଇଁ ତ ଧନ୍ୟବାଦ ଦେବି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ, ଆଉ ସମସ୍ତ ଦର୍ଶକମାନକେ ବି, ଯେତେ ବି ୟୁଟ୍ୟୁବରେ ଆମର ନାଟର ଭିଡ଼ିଓ ମାନେ ଦେଖୁଛନ୍, ସବୁ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ତାଙ୍କର ଲାଇକ୍ କରବେ, ଆଉ କମେଣ୍ଟ କରବେ, ଆଉ ଯଦି ଆମର କୌଣସି ମାନେ ନାଟର ଯାହା ବି ଭୁଲ ହେଇଛେ ବେଲେ ଆମକେ ଜଣାବେ, ଆମେ ସେ ଜିନିଷକେ ନେଇକେ ତାକେ ଆମେ ସୁଧାରବା ପାଇଁ ଚେଷ୍ଟା କରମୁ। ଆର୍ ବିଶେଷ ବିଶେଷ ଧନ୍ୟବାଦ ଦେବି ଆମର ଆଉ ଗୋଟେ ଚ୍ୟାନେଲ୍ ଅଛନ୍ ଆମର ଭାଇ HS official, ତାପରେ ଷ୍ଟାର ସାହୁ ଅଫିସିଆଲ, ଏମାନଙ୍କର ଚ୍ୟାନେଲ୍କେ ବି ଟିକେ ଲାଇକ୍ କରବେ, ଆଉ ଲାଇକ୍ କରବେ, କମେଣ୍ଟ କରବେ, ହାଇପ୍ ମାରବେ। ହାଇପ୍ ମାରବେ, ଆଉ ଆମର ଭିଡ଼ିଓ ମାନେ ଦେଖିବେ। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆମର ଯେନ୍ କି ନାଟକେ ଯେନ୍ ଆଜ୍ଞା ପରିଚାଳନା କରୁଛନ୍, ସେ ଆଜ୍ଞା ବର୍ତ୍ତମାନ ଆମର ସମ୍ମୁଖରେ ଅଛନ୍, ଆଉ ତାଙ୍କଠାରୁ ଦୁଇ ପଦ ବୁଝମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୁଁ ଧନପାଗଡ଼ ଗ୍ରାମ ପଞ୍ଚାୟତ ଛିଲିପା। ଆଜ୍ଞା। ଅକ୍ଷୟ କୁମାର ମାଝୀ। ଆଜ୍ଞା, ଆଜ୍ଞା। ବର୍ତ୍ତମାନ ଗଲା ବର୍ଷରୁ ନାଟକ ଆଗ ତ ପତିକୁ ଛୁଇଁଲେ ପାପ ଥିଲା। ଆଜ୍ଞା, ଆଜ୍ଞା। ତ ଗଲା ବର୍ଷ ଚେଞ୍ଜ କଲୁ ଏଇଟା, 7-8 ବର୍ଷ ହେଇଗଲାନ, ନାଟ ଟିକେ ବେଶୀ ଲୋକ ଦେଖିଲେ ନା ପ୍ରତ୍ୟେକ ଗାଁରେ। ଆଜ୍ଞା। ତ ବହି ଚେଞ୍ଜ କଲୁ ଆଜ୍ଞା। ଆଜ୍ଞା। ଚାନ୍ଦିନୀ ଝୁରୁଛି ଚନ୍ଦନ ପାଇଁ ବା ଭାଗ୍ୟର ଦୋଷ ନା କର୍ମର ଦୋଷ। ତ ବର୍ତ୍ତମାନ ଚେଞ୍ଜ କଲେ, ଆକ୍ଟର ମାନେ ତ ପୁରୁଣା ଆକ୍ଟର ଅଛନ୍ ନା ଆଜ୍ଞା? କିଛି ଅଦଲ ବଦଲ ଟିକେ, କିଛି ଗୋଟେ କିଛି ଗୋଟେ, ଏମିତି ଗୋଟେ ଅଦଲ ବଦଲ, ବାକି ପୁରୁଣା ଆକ୍ଟର ବେଶୀ କର ଅଛନ୍। ଗୋଟେ କଥା ଆଜ୍ଞା, ଆପଣ ଏଇ ଯେନ୍ ନାଟଟା କରୁଛନ୍, ମାନେ କେତେଟା ଆକ୍ଟର ଖଣ୍ଡେ ଅଛନ୍, କେତେ ଅଭିନୟ କରୁଛନ୍ ଆଉ କେତେ ଆକ୍ଟରରେ କେତେ ଅଭିନୟକେ କଭର କରୁଛେ? ହଁ, ଆକ୍ଟର ଆଜ୍ଞା ଆକ୍ଚୁଆଲି 14ଟା ଏଥିରେ ଅଭିନୟ ଅଛନ୍। ଅଛେ। ଆଉ 11ଟା 12ଟା ଭିତରେ ଆକ୍ଟର ସବୁ ଅଛନ୍। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଇନେ ଆପଣ ନୂଆ ନାଟଟା ଏବେ ଯେନ୍ ଆପଣ ଧରିକରି ଯେନ୍ ବାହାରିଛନ୍, ତ ଆମର ଛତିଶଗଡ଼, ନୂଆପଡ଼ା ଡିଷ୍ଟ୍ରିକ୍ଟ, କି ନବରଙ୍ଗପୁର, କଳାହାଣ୍ଡି, ଇ ଜାଗାକେ କେନ୍ କେନ୍ ଜାଗାକେ ଆପଣ ପ୍ରବେଶ କଲେ ନା ଆଉ କେତେ ଦର୍ଶକର ଭଲ ପାଇବା ଅଛି, ସେ ବିଷୟରେ କିଛି କହୁନ୍। ବେଶୀ କରି ବେଲେ ଆମେ ଆଜ୍ଞା ଖଡ଼ିଆର ଅଞ୍ଚଳ ଯାଉଛୁ। ଆଜ୍ଞା। ତାପରେ କୋମନା ଅଞ୍ଚଳ ଯାଉଛୁ। ନୂଆପଡ଼ା ଡିଷ୍ଟ୍ରିକ୍ଟ। ହଁ, ତାପରେ ଛତିଶଗଡ଼ ଅଞ୍ଚଳ। ଇ ବର୍ଷ ଟିକେ ଛତିଶଗଡ଼ ଅଞ୍ଚଳ ବେଶୀ ଗନୁ। ଆଜ୍ଞା। ଆଉ ନବରଙ୍ଗପୁର ଏରିଆ ବି ପାଖାପାଖି, ଝରିଗାଁ, ଏବେ ବର୍ତ୍ତମାନ ଫେର୍ ଯିବାର ଅଛି। ଆଜ୍ଞା, ଆଜ୍ଞା। ହଁ, ରାମପୁର ବି ପାଖାପାଖି ଯାଉଛୁ ଆମେ। ଆଜ୍ଞା। ହଉ, ହଉ। ତ ଆପଣ ଯେନ୍ ମ୍ୟାନେଜିଂ ଦାୟିତ୍ୱରେ ଅଛନ୍ ଆଜ୍ଞା, ମ୍ୟାନେଜିଂ କରୁଛନ୍, ଅନେକ ଗୁଡ଼ା କଳାକାର ମାନକେ ସଂଗଠନ କରିକି, ଏକ କରି କରି ଯେନ୍ ଆପଣଙ୍କର ଯେନ୍ ପରିଶ୍ରମଟା ଅଛେ, କେନ୍ ଗୋଟେ ଯେନ୍ ମତେ ଗୋଟେ ଅସୁବିଧା ହେଇଗଲା, ମୁଇଁ ଯାଇ ନାଇଁ ପାରେ, ଆଉ ଗୋଟେ ମାନେ ଇ ଦାୟିତ୍ୱଟା କେତେ ମାତ୍ରାରେ ମାନେ ଆପଣକେ ଟେନସନରେ ଅଛେ ନା ଖୁସି ହେ, ସେ ବିଷୟରେ କିଛି କହନ୍। ହଁ ଆଜ୍ଞା, ମ୍ୟାନେଜର ପଦଟା ବହୁତ ଝାଡ଼ ଝଞ୍ଜା। କାହିଁକି ଏତେ ଲୋକ ମାନକେ ସବୁ ଧରିକିରି ଗୋଟେ ମା'ର ବାପାର ପିଲା ହିସାବରେ ଧରିକରି ନେବାଟା ବହୁତ କାଠିକର ପାଠ ଆଉ ବହୁତ କଷ୍ଟକର। ତ ସବକର ମନକେ ବୁଝେଇ କରି ଆମେ ଗୋଟେ ମା'ର ପୁଅ ହିସାବରେ ଆମେ ପ୍ରୋଗ୍ରାମ ଯାଉଛୁ। ବାକି ମୋର୍ କଳାକାର ମାନେ ବି ବହୁତ ସୁନ୍ଦର, ବହୁତ ବଢ଼ିଆ। ଆଉ ମାନେ କିଏ ରାଗ ରୋଷ ପିଲା ଆମର ଷ୍ଟାଫ୍ ଭିତରେ କେହି ନାଇଁ ନା। ଆମର ଷ୍ଟେଜ୍ ଗାର୍ଡ ହଉ, ସାଉଣ୍ଡ ଚଲ ହଉ, କି ଆମର କଳାକାର, ପ୍ରତ୍ୟେକ ଲୋକ ସୁନ୍ଦର କରି ପୁରା କାମ ଚଲାସନ୍। ଆର୍ ତାକର୍ ଟାଇମ୍ କେ ଟାଇମ୍ ସେମାନେ ତାକର୍ ଯେନ୍ କଲର୍ ମାଖି କରି ବାହାରବାଟା ମୁଇଁ କହେବାକେ ନାଇଁ ପଡ଼େ, ତାକର୍ ଅଭିନୟ ବାହାର କରବା ମୁଇଁ କହେବାକେ ନାଇଁ ପଡ଼େ। ତାଙ୍କ ମନକେ ମନ ସେମାନେ କଲର୍ ଲଗେଇ କରି ମାନେ ଯାରଟା ଅଭିନୟ କରବାର ଅଛି ମଞ୍ଚରେ, ଆଜ୍ଞା, ସେ ଅଭିନୟ, ଆଜ୍ଞା। ପେଣ୍ଡାଲରୁ ଅଭିନୟକେ ଯାଉଛନ୍। ହଁ, ହଁ। ତ ବହୁତ ଖୁସି ଲାଗଲା ଆଜ୍ଞା। ତ ଯାହା ହଉ, ଖୁସିର କଥା, ଆପଣ ସମୟ ଟିକେ ଦେଇ ପାରଲେ, ପୁରା ୱାନ୍ ନାଇଟ୍ ତକ୍ ସମୟ ଦେଇ ପାରଲେ, ଆର୍ ଆମର ଠାରୁ ଆମର ଭଲ ପାଇବାର ଏତେ ସବୁ ସୁବିଧା ସୁଯୋଗ ଆମର ମିଲଲା, ଫେର୍ ଟିପିଗୁଡ଼ାରେ ଏତେ ସ୍ନେହ ମମତା ମିଲଲା, ଆର୍ ରାତି ସାରା ଆମେ ନାଟ କଲେ ବି କିଛି ପ୍ରୋବ୍ଲେମ୍ ନାଇଁ, ବହୁତ ସୁନ୍ଦର ହେଲା। ଆଜ୍ଞା, ଆଜ୍ଞା। ନାଟଟା ବି ଟିକେ ମଡିଫାଏ ହେଇଛେ। ତ ଦର୍ଶକ ବନ୍ଧୁ ଦେଖନ୍, ଯେନ୍ଟା କି ପତିକେ ଛୁଇଁଲେ ପାପ, ତାଙ୍କର ଗାଁ ନାଟକେ ଯେତେ ଭଲ ପାଇବା ଦେଇଥିଲେ, ଏଇ ନାଟକେ ବି ତାର ଦୁଇ ଗୁଣା ଭଲ ପାଇବା ଦିଅନ୍। ଏଇ ନାଟ ବି ମାନେ ତାଙ୍କର ଯେନ୍ ଅଭିନୟରେ ଦେଖିପାରବେ ଆପଣ, ମାନେ ବହୁତ ସୁନ୍ଦର କରି ସଜେଇ କରି ଇ ନାଟଟାକେ ବି ଲେଖିଛନ୍, ଯେନ୍ଟାକି ସୁଧାଂଶୁ ସାହୁ ଆଜ୍ଞା, ଆଉ ଆମର ଯେନ୍କି ଆଜ୍ଞା ଅଛନ୍ ଅକ୍ଷୟ ଆଜ୍ଞା, ସେଟା ନାଟ୍ୟ ପରିଚାଳନା କରିକି ସୁନ୍ଦର ଭାବରେ କଳାକାର ମାନ ସାଙ୍ଗେ ତାଲମେଲ ଦେଇକରି ଯେନ୍ଟାକି ଅନେକ ଗାଁକେ ଯାଇକରି ପରିବେଷଣ କରୁଛନ୍। ତ ଏଇଭଳି ଆପଣ ଇ ନାଟକେ ଭଲ ପାଇବା ଦିଅନ୍, ଆଉ ଅନେକ ମାତ୍ରାରେ, ବହୁତ ମାତ୍ରାରେ ଭଲ ପାଇବା ଦିଅନ୍। ଆଉ ଇ ନାଟକେ ଆପଣମାନେ ଟିକେ ଆମର ୟୁଟ୍ୟୁବ୍ ମାଧ୍ୟମରେ ବି ଦେଖନ୍, ଆଉ ଅନେକ ଗାଁରେ ନେଇକରି ଆପଣ ଟିକେ ଇ ନାଟର ଦେଖିକରି ଉପଭୋଗ କରବାର୍ ଲାଗି ସତ ଚେଷ୍ଟା କର। ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆଜ୍ଞା, ଆଜ୍ଞା। ଆପଣକେ ଆସିକରି ଯେନ୍ ଦୁଇ ପଦ ଆପଣ ଚ୍ୟାନେଲ ମାଧ୍ୟମରେ କିଛି କହିଲେ ନାଟ ବିଷୟରେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା, ନମସ୍କାର। ଧନ୍ୟବାଦ, ନମସ୍କାର, ନମସ୍କାର।